ଗୁଟେ ଘରୁ ସୁନା ରୂପା ସବୁ ଚୁରି ହେଇଯାଇଥିବାର ଘଟଣାଟେ ସାମ୍ନାକେ ଆସିଛେ। ନିଜର ବରସଲାର ଶୁଦ୍ଧ କ୍ରିୟାରେ ସାମିଲ ହେବାର ଲାଗି ଯାଇଥିବାର ବରଗଡ଼ ଖଲିଆପାଲିର ବସନ୍ତ ମେହେର ଘରେ ଚୁରି ହେଇଯାଇଛେ। ଘରର ସୁନା ରୂପା ପଏସା ସବୁ ଚୋର୍ ଚୁରେଇ ନେଇଯାଇଛନ୍। ରାତି 10 ବଜେ ଘରକେ ଘୁଚଲା ପରେ ଜାନବାରକେ ପାଏଲେ ଘରୁ ଚୁରି ହେଇଯାଇଛେ। ଯଦି ଅନୁମାନିକ କହେମା ବେଲେ ଲାଖେ ଟଙ୍କା ଉପରେର ଚୁରି ହେଇଥିବାର ଜଣାପଡ଼ିଛେ। ଘରୁ ଚୁରି ହେଇଯାଇଥିବାର ଦେଖି ରାତି ଥାନାକେ ଯାଇ ଲିଖିତ ଭାବେ ପୁଲିସକେ ବସନ୍ତ ଆଜ୍ଞା ଜନେଇଥିଲେ। ପୁଲିସ ଜାନଲା ପରେ ଚୋରକେ ଖୁଜାଖୁଜି କରବାର ଷ୍ଟାର୍ଟ କରି ଦେଇଥିବାର ସାଙ୍ଗେ ସନ୍ଧାନୀ କୁକୁରର ହେଲ୍ପରେ ଘରର ଆଖେପାଖେ ସବୁଆଡ଼େ ଯାଞ୍ଚ କରବାର ବି ଷ୍ଟାର୍ଟ କରି ଦେଇଛେ। ଚୁରିଟା ଗଲା ରାତି, ତାର ମାନେ ଶୁକ୍ରବାର ରାତି ଠିକ୍ 9ନୁ 10 ବଜେ ଭିତରେ ହେଇଥିବାର ଅନୁମାନ କରାଯାଉଛେ। ବସନ୍ତ ମେହେର, ଖଲିଆପାଲିରେ ଘର ବନେଇକି ଥିଲି ବର୍ଷେ ହେଲା। କାଲି ମୋର୍ ବରସଲାର ଶୁଦ୍ଧକ୍ରିୟା ଥିଲା, କାଲି ସବେ ଜାଗା ଯାଇଥିଲୁ ଯେ ରାତି 10 ବଜେ ଆମେ ଖାନା ପିନା କରିକି ଗଲା ବେଲକେ ଆମର୍ ଘରର ବାରଦ୍ୱାରଟା କବାଟ ଯେନ୍ ଥିଲା, ତାଇ ତାଲା ଭାଙ୍ଗି କରି ଚୋର୍ ମାନେ ଚୁରେଇ ନେଇଥିଲେ। ତାପରେ ସେନୁ ଆମେ ଦେଖଲୁ, ଗଡରେଜ ବି ଖୋଲା ହେଇଥିଲା, ଗଡରେଜ ବି ଭାଙ୍ଗି ଦେଇଛନ୍। ସେନୁ ସାମାନ ପତ୍ର, ସୁନା ରୂପା ଯାହା ଥିଲା, ଟଙ୍କା ପଇସା ସବୁ ଧରିକି ପଲେଇଛନ୍। ତାପରେ ଆଜ୍ ସକାଲୁ ରାତି 12 ବଜେ ପୋଲିସ ଥାନାକେ ଯାଇକରି ଏଫଆଇଆର ଦେଲୁ। ତାପରେ ଥାନା ବାଲେ ଆସିକରି ଚେକ୍ ଫେକ୍ କଲେ ଆର୍ ପଲାଲେ। ସକାଲୁ କୁକୁର ଆନଲେ, ଅନୁସନ୍ଧାନ କୁକୁର ଆନିକରି ତାକେ ଧରିଛନ୍। ସେ ତାଲାଟା ଫେକି ଦେଇଥିଲେ, ତାଲାକେ ପେଇଛେ। ତାପରେ ଆଗକେ ଯାଇକରି ସେନ ତାଙ୍କର ବସବା ଜାଗା ଯେନ ମଦ ପାନି ପିଉଥିଲେ, ସେନ ବି କୁକୁର ପହଞ୍ଚିଛେ, ସେନୁ ସରିଯାଇଛେ। ପୁଲିସ ସକାଲୁ ହେରକେ ଲେଖା ପଢ଼ା କରି ନେଇକରି ଯାଇଛେ। ତାପରେ ପୁଲିସ ବାଲେକେ ମୋର୍ ଅନୁରୋଧ ଯେ ସେମାନକେ ଧରାଯାଉ ଆରୁ ସଜା ଦିଆଯାଉ।